ନମସ୍କାର, ସମୁଦ୍ରୀ ତାନି କ୍ରିଏସନ୍ରୁ ସମସ୍ତଙ୍କୁ, ମୋର୍ ଭାଇ ଭଉଣୀମାନଙ୍କୁ। ଆଜି ମୁଇଁ ଗୁଟେ ରୟାଲ୍ ସୁକତେଲ ଡ୍ୟାମ୍କେ ଆସିଛେ, ଆଉ ସେ ଜାଗାର ଦୃଶ୍ୟ ଟିକେ ତମକୁ ଦେଖାବାର୍ ଲାଗି ଆମେ ଚାହେମୁ। ଆଉ ଭାଇମାନେ ସମସ୍ତେ ତ ଜାନିଛ ଯେ ଇ ରୟାଲ୍ ସୁକତେଲର ଡ୍ୟାମ୍ର ଲାଗି ଆମର୍ ବଲାଙ୍ଗୀର ଡିଷ୍ଟ୍ରିକ୍ଟର 29 ଖଣ୍ଡ ଗାଁ ବୁଡ଼ି ଯାଇଛେ। ଆଉ ସବୁ ଲୋକର୍ ମୁହଁକେ ଦୁଃଖ୍ ପହୁଞ୍ଚେଇଛେ ଇ ରୟାଲ୍ ସୁକତେଲ ଡ୍ୟାମ୍। କିଛି ଲୋକ୍ ପଏସା ପାଇକରି ଯାଇଛନ୍ ତ କିଛି ଲୋକ୍ ପଏସା ନାଇଁ ପାଇକରି ଯାଇଛନ୍। ଆଉ ଯେନ୍ ଗାଁ ମାନେ ଇହାଦେ ପାଖେ ଅନ୍ତରେ ଯେନ୍ ଥିଲା, ସେ ଗାଁ ମାନେ ଇହାଦେ ସେ ଗାଁ ହେଇକରି ନାଇଁନ, ସବୁବେଲେ ପାଏନ୍ରେ ଜଲମୟ ହେଇକରି ରହିଯାଇଛେ। ଆଉ ସେ ଗାଁ ମାନକେ ଇହାଦେ ୟାଦ୍ କଲେ ବହୁତ ମାନେ ଆମକର୍ ଦୁଃଖ୍ ଲାଗୁଛେ ଆମକୁ। ଆଉ ଯେନ୍ ମାନେ ଗାଁ ଗଣ୍ଡାରେ ରହୁଥିଲେ, ସେ ଲୋକମାନେ ବି ସବୁ ଛିନ୍ନ ଭିନ୍ନ ହେଇଯାଇଛନ୍। କିଏ କେନ୍ ଆଡ଼େ ଗଲା ବି କିଛି ଜନା ନି ପଡ଼ବାର୍। ଅଧା ଲୋକ୍ ପଏସା ପାଇଛନ୍ ତ ଅଧା ଲୋକ୍ ପଏସା ନି ପାଇ, ଅଧା ଲୋକ୍ ହେନ୍ତା ହିସାବେ ବି କାନ୍ଦି କାନ୍ଦି ଯାଇଛନ୍, ଆର୍ କେନ୍ କେନ୍ ଜାଗାରେ ସେମାନେ ରହିଯାଇଛନ୍। ଇ ରୟାଲ୍ ସୁକତେଲ ଡ୍ୟାମ୍ ହଉଛେ, ଇଟା ଲୋକଙ୍କର୍ ମନରେ ବହୁତ ଦୁଃଖ୍ ପହୁଞ୍ଚେଇଛେ। ଆସୁନ୍ ଦେଖମା, ସେ ଡ୍ୟାମ୍କେ କେତେ ଆକାର ପାଏନ୍ ରହିଛେ ସେ ଡ୍ୟାମ୍ରେ, ଆମେ ଦେଖିକରି ନଜର ଦେମା ସେ ଡ୍ୟାମ୍କେ ଆଉ ଜାନମା। ନମସ୍କାର। ସୁକତେଲ ପ୍ରୋଜେକ୍ଟ। ବଲାଙ୍ଗୀର ସୁକତେଲ ଡ୍ୟାମ୍। ବେଡ଼ା ରାସ୍ତା ଥି ଆନଲ, ପୁରା କେହି ଦୂର ପଡୁଛେ। ହଁ ତ, ଗାଡ଼ି ନିକି ଦିଦା, ହେ ଚେନ୍ ଗାଡ଼ି ନିକି। ଏ ତ ଗାଁ ଯିବା ବୋଇଲେ। ଆରେ ଟିକେ ପାଖି କାଁ ହେବା ଏଇଟା? କାଁ ହେବା, ଡର ଲାଗୁଛେ ତୋତେ? କିଛି ନାଇଁ ନା, ପାନି ନାଇଁ ନା। କିଏ ଦେଖିଆ? ତଲେ ରୋଡ ଅଛି। ଏଇଟା ତ ଦିଆ ହେଇଛି। ହେତ୍କି ଦୂରରେ ପାନି ପଡ଼ବା। ଆମେ ତ ହେତି ବି ବୁଲିଛୁଁ, ହେତି, ହେତି। ଆମେ ହେତି ଯାଇଥିଲୁ। ହେଲେ ହେତି ବୁଲିଛୁଁ ନା। ଏ ମଝିରେ ଥିନି ଯାଇଥିଲୁ। କପିଲ ବାନ୍ଧା ଲାଗି, ଫୋନ୍ ଆନି ଲାଗି। ଦୁଇ ଭାଇରେ ପାନି ଦେଇଦିଏ। ହଁ। ଦୁଇ ପାନି ବାହାରି। ସବୁ ଏମ୍ ଥରେ ଏମ୍ ଇନ୍ତା ଦେଖିଥିଲି।